ହ୍ୟାଲୋ, ଏ ବୁଇ, ତୁଇ ଆସିଥିଲୁ ପରେ? ଘର୍ ଆଡ଼େ ଟିକେ ନି ଆସ୍ଲୁ? ତୋର୍ ବାପା ତତେ ହେ ମେହେର କ୍ଲୋଜ୍ ଷ୍ଟୋରରେ ଦେଖଲେ, କହୁଥିଲେ ବୁଇ ଘରେ ଆସିଥିଲେ ଆର୍ ନି ଆସ୍ଲେ ବୋଲିକିନା। ଆସିଥିତୁ, ମାଛ୍ ଭେଜିଛେଁ। ନେଇକିନା ଯାଇଥିତୁ କିନି? ତୋର୍ ବାପାର୍ ହାତେ ପଠେଇ ଦଉଛେଁ ମାଛ୍ ଭଜା, ନି ରାନ୍ଧବୁନ ଆଜି। ଅଯଥା କାଏଁ ଯେ ହଇରାଣ ହେବୁ। ଏ ବୁଇ, ବାବୁକେ ଟିକେ ପଠେଇଥିତୁ ଗା, ମଟନ୍ ଟିକେ କରିଛେଁ ଆଜି। ହଁ, ନେଇକିନା ଯାଇଥିତେ। ଟିଫିନ୍ ଡବା ପଠେଇଦେବୁ। ସବୁ ଟିଫିନ୍ ଡବା ତମର୍ ଘରେ ଗଦା ହେଇଛେ। ବାବୁର୍ ହାତେ ସବୁ ଟିଫିନ୍ ଡବା ପଠେଇଦେବୁ, ମୁଇଁ ଭରିକିନା ପଠେଇଦେମିନ। ମାର୍କେଟ୍ ଆଡ଼େ ଆସିଥିଲୁ ବୋଲିଥିଲୁ ଯେ, ଘର୍ ଆଡ଼େ ପଲେଇ ଆନ, ବାବୁକେ ଫୋନ୍ କରିଦେ। ଆଜି ନି ଯାନ, ଇନ ରହିଯାନ। ବନେ ଦିନୁ ତ ରହେବାର୍ ନି। ପାଖରଟା ପାଖରଟା ବୋଲି ଆସୁନି, ଆଜି ଦିନଟେ ରହିଯାନ। ହ୍ୟାଲୋ, ହଁ ବୁଇ। ହଁ, ନାତେନ୍କେ ତୋର୍ ବାପା ଆନି ପକଉଛନ୍ ନ ସ୍କୁଲନୁ। ଇନ ରହେବାନ ଆଜି। ହଁ, ଠିକ୍ ଅଛି। ଏ ବୁଇ, ସେ ତୋର୍ ସାନ୍ କାକା ଘରେ ଆସିଥିଲେ ଯେ, ଆମର୍ ଘର୍ ଆଡ଼େ ଆସିଥିଲେ, ତମର୍ ଘର୍ ଆଡ଼େ ବି ଯାଉଛନ୍। ପହଞ୍ଚି ଯିବେନ 5 ମିନିଟ୍ରେ। ଏ ବୁଇ, ଶୁନ୍ ତ, କାଣା ରାନ୍ଧିଛୁ ଆଜି କି? ହଁ, ଆଲୁ ପୋଟଲ୍ ତରକାରୀ ହେଟା ରାତି ଖାଇଦେବନ ରେ। ଇଟା ସେ ତୋର୍ ବଡ଼ାପା ଘରେ ଆସ୍ଲେ କିନି, ମାନେ ଯେନ୍ମାନେ ଆମେ ନି ଖାଏବାର୍ ଲୋକମାନଙ୍କର୍ ଲାଗି ପନିର୍ ତରକାରୀ ଟିକେ କରିଥିଲି, ମସରୁମ୍ ଟିକେ ବି କରିଥିଲି, ଖିରି, ପିଠା ଏନ୍ତା ମାନେ କରିଥିଲି ଯେ ପଠେଇଦେମି ବୋଲଛେଁ। ହଁ, ବାବୁ ଆସିଛନ୍ କି? ନି ଆସ୍ବା ବେଲେ ତୋର୍ ବାପା ନେଇ ଦଉଛନ୍ ନ। ନି ରନ୍ଧା ବଢ଼ା କର ଅଯଥା କି। ଏ ବୁଇ, ଶୁନ୍ ତ। ହଁ, ଆ ଯିମା ଟିକେ ମାର୍କେଟ୍ ଆଡ଼େ ବୁଲି ବୁଲା କିନା ଆସ୍ମା। ଶାଢ଼ୀ ଗୁଟେ ଘିନ୍ମି, ତୋର୍ ସେ ନାନୀର୍ ବିହାଘର୍ ନି ଅଛେ କେଁ? ହଁ, ଆ ଯିମା, ସାଙ୍ଗେ ଯିମା। ଟିଫିନ୍ ଡବା ଧରିକିନା ଆସ୍ବୁ ରେ ବୁଇ। ସବୁ ଥର ହେନ୍ତା ବୋଲସୁ, ପାସରି ଦେସୁ। କେତେଟା ଟିଫିନ୍ ହେନ୍ତା କିନା ପଠାମି? ତୋର୍ ମାମୁଁ ଘରେ ଅଧା ଅଛେ, ତମର୍ ଘରେ ଅଧା ଅଛେ। ଇନ ଯେତେ ଡ୍ରେସ୍ ଗଦା ହେଇଛେ ଯେ ତ କହନି ନ, ଆର୍ କାଣା ଡ୍ରେସ୍ ପଟା ଧରିକିନା ଆସ୍ମି ବୋଲଛୁ ଯେ କିଜାନେ। କିଛି ଧରିକିନା ଆସ୍ବାର୍ ଦରକାର୍ ନିନ, ଖାଲି ନାତିନ୍କେ ଧରିକିନା ଆ। ଆଜି ଯେନ୍ ବିହାଘର୍ ଅଛେ, ତମେ ବି ଆସୁଛ କେଁ ଯେ ଗା? ହଁ, ଭଲ୍ ଶାଢ଼ୀଟେ ପିନ୍ଧିକିନା ଆସ୍ବୁ, ସୁନା ସୁନି ଟିକେ ପିନ୍ଧିକିନା ଆସ୍ବୁ। ଝକ ମକ ପିନ୍ଧି ଦେସୁ ଆର୍ ଲୁହା ଲିସ୍କେ ଲୁଲେଇକିନା ଆସ୍ବୁ ନି ତୁ। ଭଲ୍ ଲାଗେନି। ହଁ। ହ୍ୟାଲୋ, ହଁ ରେ ବୁଇ, ତମେ ତ ଗାଁ ପଲାଲ, ସତ୍ୟନାରାୟଣ ପୂଜା କରିଥିନୁ, ସେନ୍ନି ଭୋଗ ପଠେଇ ଦେଇଛେଁ ପୂଜାର ହାତେ। ତୋର୍ ବହେନ୍ ଆସ୍ଲା ବୋଲିକିନା ପଠେଇ ପାରଲି। ତୋର୍ ବାପା ତ ଇନ ବିଜି ରହିଗଲେ, ଆଉ ନି ନେଇ ପାରଲେନ। କେତେ ବଢ଼ିଆ ଲାଗ୍ସି କିନି। ହଁ, ତମର୍ ଘରେ ସେ ଟିଫିନ୍ ଡବାରେ ପଠେଇ ଦେଇଛେନ। ଆସ୍ବୁ ସନ୍ଧ୍ୟା ଆଡ଼େ ଟାଇମ୍ ହେଲେ। ଠିକ୍ ଅଛି।